ହ୍ୟାଲୋ ଫ୍ରେଣ୍ଡ, ଜୟ ଜଗନ୍ନାଥ। ଆପଣମାନେ ସମସ୍ତେ କେନ୍ତା ଅଛନ୍? ମୋର୍ ଆଶା ସମସ୍ତେ ଭଲରେ ଥିବେ। ଆମେ ବି ବହୁତ ଭଲସେ ଅଛୁଁ। ଦେଖୁନ୍, ଏଇଟା ଆମେ ଇଭିନିଂ ଟାଇମ୍ରେ ଏଇଟା ଯାଉଛୁଁ ସପିଂ ଲାଗି। ବର୍ଷା ତ ନେଇ ହଉତେଇ, ଟିକେ ମେଘୁଆ ପାଗ କରିଥିଲା, ବର୍ଷା ଉଠେଇଥିଲା, କିନ୍ତୁ ବର୍ଷା ନେଇ ହେଇ। ବାଇକ୍ରେ ଯିବାରଟା ଗୁଟେ ଅଲଗା ମଜା ଲାଗ୍ସି। ଆପଣମାନେ ବି ଜାନିଥିବେ, ଯେତେ ଫୋର୍ ହ୍ୱିଲର୍ରେ ଗଲେ ବି ବାଇକ୍ରେ ଯିବାର ଅଲଗା ମଜା। ବାଇକ୍ରେ ଏଇଟା ଆମେ ଯାଉଛୁଁ ତିନି ଜଣ, ମୋର୍ ବାବୁ, ମୁଇଁ, ହଜବେଣ୍ଡ। ଆକ୍ଚୁଆଲି ବାବୁଟା ମୋରଟା ତିନି ଜଣଙ୍କର ସପିଂ କରବାର୍ ଥିଲା। ଏଇଟା ଆମେ ପଲେଇ ଆସିଛୁଁ ଦେଖୁନ୍ ମଲ୍କେ ସପିଂ କରବାର୍ ଲାଗି। ଭିଡ଼ିଓଟା ଆଗକେ ଦେଖୁନ୍, ମୁଇଁ କାଣା କାଣା ମଲ୍ ଭିତରେ ଆନଲି, କାଣା କାଣା ଦେଖଲି, ସବୁ ଆପଣଙ୍କୁ ଜଣାମି। ମୋର୍ ଭିଡ଼ିଓ ଦେଖୁଥୁନ୍ ଆପଣ, ଆଗକେ ବହୁତ ଭଲ୍ ଭଲ୍ ଭିଡ଼ିଓ ଦେମି। ଆପଣ ମୋର୍ ଭିଡ଼ିଓକେ ଟିକେ ସବସ୍କ୍ରାଇବ୍ କରିଦେବେ, ଭଲ୍ ଲାଗଲେ ଲାଇକ୍ ଟିକେ କରିଦେବେ। ଦେଖୁନ୍, ଏଇଟା ପଲେଇ ଆନୁ, ଆମେ ମଲ୍କେ ପହଞ୍ଚି ଗନୁ। ଏଇଟା ବେଶୀ ଟାଇମ୍ ତ ନାଇଁ ଲାଗେ, 20 ମିନିଟ୍ ଲାଗ୍ସି ନୂଆପଡ଼ାରୁ। ବତାମି କେନ୍ ଜାଗାକେ ଯାଇଛେଁ ଯେ ଏଇଟା। ଫାଷ୍ଟ ଆପଣ ଭିଡ଼ିଓ ଦେଖୁନ୍। ଏଇଟା ପହଞ୍ଚି ଗଲୁ ଆମେ ମଲ୍କେ, ମୋର୍ ବାବୁ ଆର୍ ମୁଇଁ କିନା। ଦେଖୁନ୍, ମୋର୍ ବେଟା କେନ୍ତା ଏକ୍ସାଇଟେଡ୍ ଅଛେ ପୁରା। ଆଜି ତାର୍ କାଣା କାଣା କିନବା ଯେ ଘରୁ କହି କହି ଆସୁଛେ, ଆଜି ମତେ ଏଇଟା ଦରକାର, ସେଟା ଦରକାର। ତାର୍ ଡିମାଣ୍ଡ ଅଛେ ସବୁ ଜିନିଷ୍, ଆଜିକା ସେ ନେଇକିରି ଯିବା। ଏଇଟା ଦେଖୁନ୍, ବହୁତ ବଡ଼ ମଲ୍ଟେ ଏ। ଭଲ୍ ଭଲ୍ ଆଇଟମ୍ ବି ରଖିଛନ୍, ଅଫର୍ ପ୍ରାଇସ୍ ବି ଦଉଛନ୍, ସବୁ ଭେରାଇଟି ଯାହା ଖୁଜଲେ ମିଲିଯିବା। ଏଇଟା ଦେଖୁନ୍, ମୁଇଁ ଦେଖିଦେଲି ମେକଅପ୍ ସାମାନ ଏଇଟା। ଆପଣମାନେ ତ ଜାନିଥିବେ ଝିଅମାନଙ୍କର କଥା, ମେକଅପ୍ ସାମାନ, କସ୍ମେଟିକ୍ ସାମାନ ଦେଖିଲେ କେନ୍ତା ହେସନ୍। ମୁଇଁ ଦେଖିଦେଲି ଏଇଟା ମଲ୍କେ ପଶିଗଲା କେ ଷ୍ଟାର୍ଟିଂରେ ଥିଲା ନେଲ୍ ପଲିସ୍, ଲିପଷ୍ଟିକ୍। ଦେଖୁନ୍, ଟିକେ ଦେଖିଦେସି ବୋଇଲି ମୁଇଁ। ଯେ ମୋର୍ ପାଖେ ତ ବହୁତ ସାରା ଅଛି, ଯେତ୍କି ୟୁଜ୍ ନି କରବା ତାର୍ ଡବଲ୍ ରଖିଛେଁ, ଫିର୍ ବି ଦେଖିଦେଲେ ମନ୍ ନି ଭରେ। ଡିଓ ମାନେ ବି ଦେଖିଦେଲେ ନେଇଯା ନେଇଯା ହେନ୍ତା ଲାଗୁଛେ। ଗୋଟେ ଲିପଷ୍ଟିକ୍ ଟିକେ ମୁଇଁ ଦେଖୁଛେଁ। ବହୁତ ସାରା ନେଲ୍ ପଲିସ୍, ବଢ଼ିଆ ବଢ଼ିଆ କଲର୍ ଅଛେ। ଏଇଟା ମୋର୍ ବାବୁକେ ଦେଖୁନ୍, ଦେଖିଦେଲା, ସାଇଡ୍କେ ଥୁଆ ହେଇଛେ ନା କମ୍ପାସ୍, ଦେଖିଦେଲା। ଦେଖୁନ୍ କେତେ ଉସତ୍, ଦେଖୁନ୍ ବାବୁ ଆମର୍ କମ୍ପାସ୍ ନେମି ବୋଲିକିରି ଏଇଟା କେତେ ଉସତ୍ ସେ ଧରିଦେଲା ନା କି ମତେ କମ୍ପାସ୍ ଘିନି ଦିଅ ଖାଲି ବୋଲୁଛେ। ସାତଟା କି ଆଠଟା କମ୍ପାସ୍ ରଖିଛେ ଯେ ଡେଲି ଗୁଟେ ଗୁଟେ ସ୍କୁଲ୍କେ ବଦଲେଇ ବଦଲେଇ, ଟ୍ୟୁସନ୍କେ ବଦଲେଇ ବଦଲେଇ ନେସି, ଫେର୍ କମ୍ପାସ୍ ନେମି ବୋଲି କହୁଛେ। ଇଟା ଆମେ ପଲେଇ ଗନୁ ତଲେ। ତ ଏତ୍କି କିଛି ଖାସ୍ ସାମାନ ନାଇଁ ଥାଇ, ଉପର ଷ୍ଟେୟାରରେ ଅଛେ, ଲେଡ଼ିଜ୍ ମାନଙ୍କର ଟପ୍ ଫପ୍ ସବୁ ଅଛେ। ଉପରକେ ଏଟା ପଲେଇ ଆସ୍ନୁ ବାବୁ ଆର୍ ମୁଇଁ। ଜେଣ୍ଟସ୍ ମାନଙ୍କର ବି ଅଛେ ଆଉ ଲେଡ଼ିଜ୍ ମାନଙ୍କର ବି ଅଛେ। ଏଟା ସେକେଣ୍ଡ ଫ୍ଲୋର୍କେ ପଲେଇ ଆସିଛୁଁ ଆମେ ଏଟା। ଦେଖୁନ୍, ଏଟା ଭଲ୍ ଭଲ୍ କୁର୍ତ୍ତି ମାନେ ଲେଡ଼ିଜ୍ ମାନଙ୍କରଟା ଅଛେ, ଜେଣ୍ଟସ୍ ମାନଙ୍କରଟା ବି ଅଛେ, ପ୍ୟାଣ୍ଟ ସାର୍ଟ ସବୁ। ବହୁତ ବଡ଼ ମଲ୍ଟେ, ଭଲ୍ ଆଇଟମ୍, ଭଲ୍ ଭେରାଇଟି ସବୁ ରଖିଛନ୍, ସବୁ ସାମାନ ମିଲୁଛେ ବି ସେନ। ଆମେ ତ ବହୁତ ସାରା ଜିନିଷ୍ ଆନି ପକାଲୁ। ଆଉ ବି ଆନବାର୍ ଥିଲା ଯେ ସାଇଜ୍ ନି ମିଲଲା, ମୋର୍ ସାଇଜ୍ ବି ନାଇଁ କି ମୋର୍ ବାବୁର୍ ସାଇଜ୍ର ମାନେ ନାଇଁ, ଯେନ୍ଟା ଭଲ୍ ଲାଗୁଥିଲା ସେଟା ସାଇଜ୍ ନି ମିଲୁଥାଇ। ଏଟା ଦେଖୁନ୍, ମୁଇଁ ବାଛିଦେଲି ଟପ୍ ଗୁଟେ, ଦେଖିଦେଲା କି ଉସତ୍ ହେଇଗନି ମୁଇଁ ବି। ଏଟା ଜିନ୍ସ ଥି ପିନ୍ଧମି ନ, ଭଲ୍ ଦିଶୁଛେ ନ ବୋଲିକିରି। ଦେଖୁନ୍ ଏଟା ଯେ ହଜବେଣ୍ଡ ଏଟା ଆଉ ଦେଖ ତାହେଲେ, ତାପରେ ଚୁଜ୍ କରବୁ ବୋଲି ନେବୁ କହୁଛନ୍। ଆଗକେ ଦେଖୁଥନ୍, ଆର୍ ବି ଦେଖାମି। ଏଟା ଗୁଟେ ଦେଖୁନ୍, ଏଟା ଭଲ୍ ଦିଶବା, ଭଲ୍ ଦିଶବା ବୋଲୁଛନ୍ ମତେ, ଠିକ୍ ହେବା ବୋଲୁଛନ୍। ଭଲ୍ ଭଲ୍ଟା ମାନେ ରଖିଛନ୍। ଆଉ ଏତେ ଇଆଡ଼େ ତ ଏତ୍କି ସେଲିଂ ବି ହଁ ହଉଛେ ଯେ ହେନ୍ତା ତାର୍ ମାନେ, ବାକି ବଡ଼ ବଡ଼ ସିଟି ମାନକୁ, ଭୁବନେଶ୍ୱର, କଟକ, ତାର୍ ମାନେ ସମ୍ବଲପୁର ସାଇଡ଼୍ରେ ଯେନ୍ତା ବଡ଼ ବଡ଼ ମଲ୍ ଅଛେ, ତାର୍ନୁ ଟିକେ ଛୋଟ୍ ଏଟା ଚଲବା, ଫେର୍ ବି ଭଲ୍ ଭେରାଇଟି ରଖିଛନ୍। ଏଟା ପଲେଇ ଗନୁ ଟ୍ରିପଲ୍ ଷ୍ଟାର୍କେ। ଦେଖୁନ୍, ଏଟା 3 ନମ୍ବର ଷ୍ଟାର୍କେ ପଲେଇ ଗନୁ ମୋର୍ ବାବୁରଟା ଚୁଜ୍ କରବାର୍ ଲାଗି। ମୋର୍ ବାବୁର ପ୍ୟାଣ୍ଟ ସାର୍ଟ ଦେଖମି ଏଛେନ୍ ମୁଇଁ। ଲେକିନ୍ ତଲେ ମୋରଟା ଫାଇନାଲ୍ କରି ନି ପାରଲି, ଫେର୍ ଉପରକେ ପଲେଇ ଆସଲି। ଫେର୍ ତଲକେ ଯିମି, ଫେର୍ ଚୁଜ୍ କରମି। ଏଟା ବାବୁର୍ ଲାଗି ଦେଖୁନ୍, ଦେଖୁଛେଁ ଯେ ମୋର୍ ବାବୁକେ ହଉଛେ 7 ବର୍ଷ, ବାକି ମୋର୍ ବାବୁ ପିନ୍ଧସି 14, 13, 12 ବର୍ଷର, ମିନିମମ୍ 12 ବର୍ଷ ଏବୋଭ୍ ଡ୍ରେସ୍ ମାନେ ତାକେ ହେସି। ଟିକେ ତାର୍ ହେଲ୍ଥ ଅଛେ ତ, ବୋଇଲେ ତାକେ ଟାଇଟ୍ ହେଇଯାଏସି। ଫେର୍ ବି ମୁଇଁ ବହୁତ ମୁସ୍କିଲ୍ରେ ତାର୍ ସାର୍ଟ କେତେଟା ପାଇଛେଁ। ଦେଖୁନ୍, ଏଟା ସବୁ ଭେରାଇଟି ଅଛେ। ଛୋଟ୍ ଛୁଆମାନଙ୍କର୍ ତ ବହୁତ ମସ୍ତ ଲାଗୁଛେ, ଝିଅମାନଙ୍କରଟା, ପୁଅମାନଙ୍କରଟା, ସମସ୍ତଙ୍କରଟା ସବୁ ଭଲ୍ ଭଲ୍ଟା ଅଛେ। ହେଲେ କାଣା କରବ, ସାଇଜ୍ ଠିକ୍ ନାଇଁ ହେଲେ ଖରାପ୍ ଲାଗ୍ସି। ଏଟା ମୋର୍ ଟପ୍ ଗୁଟେ ବାଛିଥିନି, ଦେଖୁନ୍ ଏଟା। ଏ ମତେ ଭଲ୍ ନାଇଁ ଲାଗଲା ଟିକେ। କଲର୍ ଟିକେ ଲାଇଟ୍ ଲାଗୁଛେ, ଫଟୋ ଉଠଲେ ଭଲ୍ ନାଇଁ ଦିଶେ ବେନି। ଏଟା ଗୁଟେ ବାଛିନି, ଭଲ୍ ଲାଗୁଥିଲା ଯେ ସର୍ଟ ହେଲା ମତେ। ସର୍ଟ ହେଲା ଯେ ରଖିଦେନି। ଦେଖୁନ୍, ଏଟା ସବୁ ମୁଇଁ ମାର୍କେଟିଂ କରିଛେଁ ସବୁ ସାମାନ। ଲାଷ୍ଟକେ ଏଇଟା ଆନଲି ପ୍ୟାଣ୍ଟ ସାର୍ଟ, ଏଟା ବାବୁରଟା, ତାଙ୍କର ଆନିଛୁଁ, ଏଟା ମୋରଟା, ତିନି ଜଣଙ୍କଟା। ଭିଡ଼ିଓ ଭଲ୍ ଲାଗଲେ ସବସ୍କ୍ରାଇବ୍ କରବେ। ଏଇଟା ମାର୍କେଟିଂ ସାରିକିରି ବାହାରିକିରି ପଲେଇ ଆନୁ।